ନମସ୍କାର। ତ ଇ ଭିଡିଓଟା ମୁଇଁ ନେଇକରି ଆଇଛେଁ ଆପଣମାନଙ୍କର ଲାଗି ଯେ ଆପଣମାନେ ଯେନ୍ ବାନ୍ଧୁପାଲିର ସଭେ ପଚରା ଉଚରା କରୁଛନ୍ ଯେନ୍ ମୋର୍ନୁ ବାନ୍ଧୁପାଲି ଯିବାରଟା, ତ ସଭେ ତ ଟିକେଟ୍ ମାନେ କରଉଛନ୍ ବୋଲିକିରି ମୁଇଁ କହିଥିଲି ଆଗରୁ। ଆଉ କାଲ୍କା ସଡନ୍ ମାନେ ରାତିରେ ସନ୍ଧ୍ୟା ଟାଇମ୍ରେ ମିଟିଂ ବସିଥିଲେ, ତ ସେ ମିଟିଂରେ କଥା ପ୍ରସ୍ତାବ ରଖା ହେଇଛେ କି ମାନେ ଡେଲି ଡେଲି ଦେଖଲା ବେଲେ ଗାଁ ବାଲକୁ ବି ଅସୁବିଧା ହଉଛେ, ସେମାନେ ବି ସବୁ କାମ ବୁତା ଛାଡ଼ିକରି ମାନେ ଟାଇମ୍ ଦେବାର୍କେ ପଡୁଛେ, ତ ସେଥିର୍ଲାଗି ବୋଲି ହେଇ ବି ନାଇଁ ପାରବା। ତ ହେଥିର୍ଲାଗି ବୋଲି ସେ ପ୍ରସ୍ତାବଟାକେ ଚେଞ୍ଜ କରିକିରି, ତ ସେଟାକେ ଚେଞ୍ଜ କରିକିରି ଶନିବାର ରବିବାର କରାହେଲା। ଆଉ ସବୁଦିନ ଯେନ୍ ଦେଖୁଛନ୍, ସବୁଦିନ ନାଇଁ ଦେଖୁନ୍, ବହୁତ ଭିଡ଼ ଭାଡ଼ ବି ହେଇଯାଉଛେ ଆଉ ସମ୍ଭଲେଇ ନାଇଁ ହେବାର୍ ବି। ଆଉ ଟିକେଟ୍ ମାନେ ଯେନ୍ କରାହଉଥିଲା ପୁରା 6000 କି 7000 କାଲ୍କା ହେଇଥିଲା, ତ ହେତ୍କିଟେ ହେଇଯାଇଥିଲା। ବାକି ସେଟା ମାନେ ଯେନ୍ କରାହେଇଥିଲା ସେଟାକେ ସବୁ ମାନେ ଅଲଗା ହେବା, ଆଉ ଫେର୍ ନୂଆଟି ଆପଣମାନେ ଯିଏ ବି ଯିବେ, ଯେତ୍କି ବେଲେ ଯିବେ ସେତ୍କି ବେଲେ କରାବେ ନମ୍ବର, ଆଉ ଆପଣମାନେ ଦେଖାବେ ଆଇବେ। ଆଉ ବାକି ଇଟା ଆପଣମାନେ ଜାଣିଥଉନ୍ ଯେ ଯେନ୍ ମାନେ ବି ଯିବେ, ଯାର୍ ମାନେ ସିରିୟସ୍ ପେସେଣ୍ଟ ଅଛନ୍, ସେମାନେ ଆଘ ଯାଉନ୍ ଆଉ ସେମାନଙ୍କଟା ଆଘ ହିଁ ଦେଖବେ, କାରଣ ମାନେ ଟିକେ ଠିକ୍ ନର୍ମାଲ୍ ଚାଲି ବୁଲି ଯେନ୍ ମାନେ ପାରୁଛନ୍, ସେମାନଙ୍କଟା ଆଘ ନାଇଁ ଦେଖନ୍। ତ ହେଥିର୍ଲାଗି ବୋଲି ଯେନ୍ ମାନେ ଟିକେ ସିରିୟସ୍ ଅଛନ୍, ସେମାନେ ଆଘ ଆଘ ଯାଉନ୍ ଯେ ସେମାନେ ଦେଖେଇ ପାରବେ। ଆଉ ଯେନ୍ ମାନେ ନର୍ମାଲ୍ ଅଛନ୍, ସେମାନେ ପଛେ ଟିକେ ଯିବେ ବେଲେ ଭଲ୍ ହେବା, ମୋର୍ କହେବାର୍ ହିସାବେ। ଆଉ ଇହାଦେ ଯଦି ବି ଯିବେ ବେଲେ ହେନ୍ତେ ହିଁ ମାନେ ଦେଖେଇ ବି ନାଇଁ ପାରନ୍, ତ ଯାଇକିରି କିଛି ଫାଇଦା ନାଇଁନ। ଆଉ ଦିନକ 200 ତକ୍ ଦେଖବେ, ବେଶୀ ନାଇଁ ଦେଖନ୍। ତ ହେନ୍ତା ହିସାବେ ମାନେ ଆଇଛେ ମେସେଜ୍। ତ ସେ ହିସାବେ ଆପଣମାନେ ଆଜକା କିହେ ଆଉ ନାଇଁ ଯାଉନ, ଆଉ ଯଦି ବି ଯିବେ ବେଲେ ବି ଖାଲି ହଇରାଣ ହେବାର୍ ସିବା ଆଉ କିଛି ନାଇଁ। ତ ସେଥିର୍ଲାଗି ଆପଣମାନଙ୍କର ସୁବିଧା ଲାଗି ବୋଲି ମୁଇଁ ଭିଡିଓଟା ବନାସି ବୋଇଲି ଆପଣମାନଙ୍କର ଲାଗି ବୋଲି। ଆଉ ଆପଣମାନେ ଯଦି ବି ଯିଏ ଯିବାର୍ ଲାଗି ବାହାରିଛନ୍ ବେଲେ ବି ନାଇଁ ଯାଉନ୍, ଇହାଦେ ମେସେଜ୍ ତ ଜାନି ପାରଲେ ବେଲେ ନାଇଁ ଯାଉନ୍, ଆଉ ଶନିବାର ରବିବାର ଆଡ଼େ ଯିବେ। ଆଉ ଯେନ୍ ମାନେ ବି ଶନିବାର ରବିବାର ଯିବେ, ଫେର୍ ଘାଏ କହି ଦଉଛେଁ ଯେ ସିରିୟସ୍ ପେସେଣ୍ଟ ଅଛନ୍, ତ ସେମାନଙ୍କୁ ନେଇକିରି ଯାଉନ୍, ଆଉ ସେମାନଙ୍କଟା ଯଉନ୍ ସାରିକି ଟିକେଟ୍ ନାଇଁ କଲେ ବି ସେମାନଙ୍କଟା ଆଘ ଦେଖବେ। ଆଉ ଯଦି ବି ନୁହେଁ ସେ ସିରିୟସ୍ ପେସେଣ୍ଟ ହେନ୍ତା ହିସାବେ ଦେଖାବାର ଅଛେ, ତ ଟିକେ ଲେଟ୍ କରିକିରି ଯିବାଟା ହିଁ ଭଲ୍ ହେବା, କାରଣ ଇହାଦେ ବହୁତ ଭିଡ଼ ଅଛନ୍ ଆଉ ବହୁତ ବହୁତ ଦୂରରୁ ଆସିଥିଲେ ଆଉ ଦେଖାବାର୍ ଲାଗି ବୋଲିକିରି। ତ ସେଥିର୍ଲାଗି ବୋଲି ଇଟା ମାନେ ଜରୁରୀ ମିଟିଂଟା ବସଲେ ଆଉ ଇଟା ମାନେ କହିଲା ବାଦ୍ ହିସାବୁ ମୁଇଁ ଆପଣମାନଙ୍କୁ ଜଣେଇ ଦଉଛେଁ। ତ ସେଟା ହିଁ ମୋର୍ କହେବାର୍ ଥିଲା। ଆଉ ଆପଣମାନେ ଏଇ ଭିଡିଓକେ ଦେଖୁନ୍, ଆଉ ଯେନ୍ ମାନେ ବି ପାରୁଛନ୍ ଭିଡିଓକେ ଟିକେ ସେୟାର କରିଦଉନ୍, ଯେ ନୂଆ ନୂଆ ଯେନ୍ ମାନେ ବି ଯିବାର୍ ଲାଗି ଚାହୁଁଛନ୍ ସେମାନେ ଇହାଦେ ନାଇଁ ଯିବେ ବୋଲିକିରି। ତ ମୁଇଁ ସେଥିର୍ଲାଗି କହିଦେଉଛେଁ, ଆଉ କାଁ ହେଲା ଏସବୁ ଯାଇକିରି ହଇରାଣ ହେବେ। ତ ଇଟା ହିଁ ମୋର୍ କହେବାର୍ ଥିଲା। ଆଉ 2 ଦିନ ତ ଗଲେ 2 ଦିନର୍ ଭିଡିଓଟା ଯେନ୍ଟା ଦେଇଛେଁ, ଆପଣମାନେ ସେ ଭିଡିଓକେ ଦେଖୁନ୍ ସବୁ। ଆଉ ସେଥିର୍ ଭିଡିଓକେ ଦେଖଲେ କାଏଁ ଥିଲେ କାଏଁ ଦେଖା ଚୁହାଁ ହଉଛେ, କାଣା କାଣା ମାନେ ଦେଖୁଛନ୍, ସବୁ କିଛି ସେ ଭିଡିଓ ଦ୍ୱାରା ଜାନି ପାରବେ। ତ ଠିକ୍ ଅଛେ, ଫେର୍ ରହୁଛେଁ ମୁଇଁ, ନମସ୍କାର।